ଜଙ୍ଗଲରେ ବୁଲୁଥିବାର ଛେଲି ମାନକୁ କେବେ ଏନ୍ତା ଶିକାର ବନେଇକିରି ଚିକେନ କଷିଛ କେଁ? କେବେ ନାଇଁ କରି ବୋଲେ ଫୁଲ ଭିଡିଓ ଦେଖ, କେନ୍ତା କରସନ୍ ଯେ ଶିଖେଇଦେମି। ତ ଆଜି ଥିଲା ସଣ୍ଡେ ଆର୍ କାଲି ରାତି ଭର ବର୍ଷା ହେଇଛେ ବୋଲେ ଆଜି ପାଗ ଦେଖ କେନ୍ତା ମସ୍ତ ଅଛେ। ହେ ଖୁସିରେ ଆଜି ସକାଲୁ ବ୍ରେକଫାଷ୍ଟରେ ପକୁଡ଼ି, ଚଟନି, ମୁଢି ଆର୍ ଗୁଟେ ମିଠାଟେ ଥିଲା। ଆର୍ ଆମେ ଦୁହେଁ ଚଙ୍ଗୁ ମଙ୍ଗୁ, 5 ମିନିଟ ନାଇଁ ଲାଗଲା, ପ୍ଲେଟ ସଫା କରିଦେଲୁ। ଭଗବାନ ମୋର ଖୁସି ତ ବେଶୀ ଟାଇମ ଦେଖି ନାଇଁ ପାରନ୍, ହେତର ଲାଗି ରବିବାର ଦିନଟାକୁ ବି ଫୁଲ ଗାଡ଼ି ସାମାନ ପଠେଇ ଦେଇଛନ୍। ଆର୍ ଆଜି ମୋର ଛପରି ସାଙ୍ଗମାନେ ବି ପ୍ଲାନିଂ କରିଥିସନ୍ ଯେ ଜଙ୍ଗଲକେ ଭୁଜି କରି ଯିମା ବୋଲି। ଭାବୁଛେଁ କେଭେ କାମ କରି କରି ସର୍କସକେ ପଲାମି। ଆଜି ଆମର ଘରେ ବି ଚିକେନ କଷା ହେଇଥିସି। ବାକି ମୋର ମନ ଏତ୍କି ବଡ଼ ଯେ ସାଙ୍ଗମାନଙ୍କୁ ମନା କରି ନା ପାରଲି ଭୁଜି କରି ଯିବାର ଲାଗି। ବଏଲେ ବାହାରି ପଡସୁଁ ସଭେ ବେଲାକେ ମେଟାକାନି ଜଙ୍ଗଲକେ। ଆମେ ଘରୁ ବାହାରଲା ବେଲକେ ଟାଇମ 2:30 ବାଜିଥିସି ନ। ବଏଲେ ହୋଟେଲରୁ ଏକା ଭାତ ବୁତି ଘିନିକି ନେଇ ଆଏସୁଁ। ଜଙ୍ଗଲ ଭିତରକେ ପହଞ୍ଚି ଯାଏସୁଁ ଆର୍ ପହଞ୍ଚୁନ୍ ସାରିକେ ଆଗ ଆମର ରନ୍ଧା ବଢା ଷ୍ଟାର୍ଟ କରିଦେସୁଁ। ଆର୍ ରୁଷେଇ ବୋଲେ ତ ଜାନବ, ଆମର ପିଲାମାନେ ଖାଲି ଚିକେନ କଷି ଜାନସୁଁ। ଆମର ଇ ସାଙ୍ଗକେ ପରେ ସୁରଷ ତେଲ ପିଇଲେ ନିଶା ହେସି। ଗୁଟେ ସାଙ୍ଗ ତାର ପେଣ୍ଟଟା ଘରେ ପାସରି ଦେଇଥିସି ବଏଲେ ସଭେ ତାର ସାହାଯ୍ୟ କରବାର୍ ଲାଗି ପତର ଆନିକି ଦଉଥିସନ୍। ଆର୍ ଏନ୍ତା ଚଡ଼ିଟେ ପିନ୍ଧିକିରି ନଙ୍ଗଲୁ ହେଇକିରି ସବୁଆଡେ ନାଇଁ ବୁଲୁ ବୋଲି। ଚିକେନଟା ରେଡି ହେଇଯାଏସି ଆର୍ ମୋର ସବୁ ସାଙ୍ଗମାନେ ଖାଇବାର୍ ଲାଗି ଏନ୍ତା ହଉଥିସନ୍ ଯେ ଘାଏ ଲାଗି ମତେ ଏନ୍ତା ଲାଗ୍ସି ଯେ ସାଙ୍ଗମାନଙ୍କୁ ନାଇଁ, ବାକି କୁକୁରମାନଙ୍କୁ ଖାଇବାକେ ଦଉଛେଁ। ଆର୍ ଆଜି ଜଙ୍ଗଲରେ ଛେଲି ଗୁଡା ଦିଶି ଯାଏସନ୍ ଯେ ସାଙ୍ଗମାନେ ଶିକାର କରବାର୍ ଲାଗି ରେଡି ହେଇଯାଏସନ୍ ଯେ ମୁଇଁ ତାଙ୍କୁ ଇଟା କହିକି ଡରାସି ଯେ ଇଟା ମେଟାକାନି ମାଙ୍କର ଛେଲି ଆଏ, ପଛେ କାଣା ହେଲେ ମତେ କିଛି ନାଇଁ କହେବ।